ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୁହାର। ମୁଇଁ କୁନି ସ୍ୱାଗତ କରୁଛେଁ ଆପଣମାନକୁ ଆମର୍ ଚ୍ୟାନେଲ୍ କୁନି ସମ୍ବଲପୁରୀ ଭ୍ଲଗ୍‌କେ। ତ କେନ୍ତା ଅଛନ୍ ଆପଣମାନେ? ମୋର୍ ଆଶା ଆପଣମାନେ ବହୁତ ଭଲରେ ଥିବେ, ଆଉ ମୁଇଁ ବି ଭଲରେ ଅଛେଁ। କାଲି ଆର୍ କିନି ମୋର୍ ମାମୁଁ ଆର୍ କିନି ମୋର୍ ମାଇଁ ଆସିଛନ୍, ଦୁଇ ଇଆଡ଼େ ଆସଲେ। ସକାଲେ ଯିମୁ ବୋଲୁଥିଲେ, ସକାଲେ ପୁରା ବହୁତଟେ ବର୍ଷା ହେଲା। ଆଉ କେଲଗା ଯିବ ବୋଲି କହୁଛନ୍ କିନି, କେଲଗା ପୁନି ପଡୁଛି ତ, ଆଉ ତାକର୍ ମା ଘରୁ ଆସବେ କିନି, ହେଥିଲାଗି ନି ରୁହନ ବୋଲି କହୁଛନ୍। ଆଉ ଇହାଦେ ଇଟା ବାହାରି ଗଲେନ ଯିବାର୍ ଲାଗି। ତ ଚାଲୁନ୍, ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଭଲ୍ ଲାଗଲେ ଲାଇକ୍ ଟିକେ କରବେ, ଆମର୍ ଚ୍ୟାନେଲ୍‌ରେ ଯଦି ଯେନ୍ ମାନେ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ ବି କରିଦେବେ, ଆଉ ନିଜର ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ, ଆଉ ଲାଇକ୍ କମେଣ୍ଟ କରବାଟା ବିଲକୁଲ ବି ନି ଭୁଲବେ। ତ ଆସନ୍, ଆଜିର ଭିଡିଓ ଷ୍ଟାର୍ଟ କର୍ମା। ଆଉ ଏଟା ଦେଖୁନ୍, ମୋର୍ ମାମୁଁ ଘରେ ଆସିଛନ୍। ମୁଇଁ କିନି ଟିକେ ବାଇନ ଏଟା ଭିଡିଓ ସୁଟିଂ କରିଛେଁ। ଆଉ ଏଟା ଗାଁ ଖୁଲି ଟିକେ ଦେଖିଦେନି। ଏଇଟା ଦେଖୁନ୍, ତାମାନେ ଏଇଟା ସବୁ କରୁଥିଲେ, ସେ ଶ୍ରମ କାର୍ଡ ମାନେ କାଁ ବନଉଥିଲେ। ଆଉ ଏଟା କିନି ଲାଇନ୍ କିନି ଆନା ଜାନା ଅହରହ ହଉଥେନ, ପୁରା ଭୋଲ୍ଟେଜ୍ କମ୍ ଥିଲା କିନି, ହେଥିର୍ ଲାଗି ଲାଇନ୍ ଏଟା ଅପ୍ ଡାଉନ୍ ହଉଛେ। ଏଟା ସବୁ ସାମାନ ପତର ଆନିଦେଇଛନ୍ ଦେଖୁନ୍, ମିଠା ଏଇଟା ଆନିଦେଇଛନ୍, ଆରୁ ଏଇଟା କଦଲୀ, ସେଓ। ଜନା ନି ପଡ଼ବା ଏଇଟା, ଅନ୍ଧାର ହେଇଯାଉଛେ, ହେଥିର୍ ଲାଗି। ମିଠା ମାନେ ଆଉ ହେଟା ପିଠା ଆଉ ମଗା ଆନିଦେଇଛନ୍। ଆଉ ଇଆଡ଼େ ଏଇଟା ବେଗ୍ ଥିନ୍ ତୁନ୍ ଶାଗ୍ ବି ଆନିଦେଇଛନ୍, ହେଲେ କିନି ମୁଇଁ ତୁନ୍ ଶାଗଟା ସୁଟିଂ ନି କରିନ, ଅନ୍ଧାର ହେଇଥିଲା। ଆଉ ଏଇଟା କାଲିରଟା କେଲଗେ ବାହାଁଟି ଦେଲେନ। ମୋର୍ ବଡ଼ମା ଏଇଟା ବାହାଁଟୁଥିଲେ, ଫାଡୁଥିଲେ ଦେଖୁନ୍। ଆଉ ଏଇଟା ଦେଖୁନ୍, ଆମର୍ ଗାଁକେ କିନି ବାଉସା ରାନୀ ଖେଲ ଏଇଟା ଦେଖାବାର୍ ଲାଗି ଆସିଥିଲେ, ଯେନ୍ଟା କି ଆମେ କହେସୁଁ ଡାଙ୍ଗୁରା ଖେଲ୍। ସେଟା ଏଇଟା ଛୁଆ ଦୁଇଟା ଆସିଥିଲେ, ଆଉ ଏଇଟା ଲୋକମାନେ ବି ଦୁଇଟା କି ତିନିଟା ଆସିଥିଲେ। କେନ୍ତା ନାଚୁଛନ୍ ଦେଖୁନ୍ ଛୁଆମାନେ, ବହୁତ ଭଲ୍ ଲାଗ୍ସି ଏନା ଦେଖବାର୍ ଲାଗି। ହେଲେ କିନି ମୁଇଁ ଶୁଇ ପଡ଼ିଥିନି ତ ଦେଖିନି ଯେଇନ। ଆଉ ଏଇଟା ମୋର୍ ଭାଇ ଯାଇଥିଲା, ସୁଟିଂ କରି ଆନିଛେ। बेटा खिलाड़ी, अभी दिखाइएगा अगला। ଆଉ ଏଟା ଦେଖୁନ୍, ଛୁଆ ଗୁଟେ ବି ଚଢ଼ି ଗଲାନ ଉପରକେ, ରସି ଥିନ୍ ଚାଲବା। ବହୁତ ଭଲ୍ ଲାଗ୍ସି ଏନ୍ତାଟା, ପ୍ରାୟ ଲୋକ୍ ଦେଖିଥିବେ। ଆଉ ହେଟା ଦେଖୁନ୍, ଇମାନେ ବି କିନି ଯାଇଥିଲେ ଅଫିସ୍‌କେ କିନି, ଆଉ ଆସ୍ଲା ବେଲେ ଏଇଟା ଡାଙ୍ଗୁରା ଖେଲ୍ ହଉଥିଲା ତ ହେଥିର୍ ଲାଗି ଟିକେ ସୁଟିଂ କରିଛନ୍। ରାସ୍ତା ପୁରା ଜାମ୍ ହେଇଯାଇଥିଲା କିନି, ହେଥିର୍ ଲାଗି ଆସି ବି ନି ହଉତେ ତ ଏଟା ଅଟକି କରି ଦେଖୁଥିଲେ। ଆଉ ଏ ସାଇଡ୍‌କେ ବି କିନି ଏଇଟା ବହୁତ ପୁରା ଲୋକ୍ ଥିଲେ। ଆଉ ଏଟା ଦେଖୁନ୍, ସୁଟିଂ କରିଛନ୍ ତାମାନେ ଗଲା। ଆଉ ଦେଖୁନ୍, ଇଟା ରସି କେନ୍ତା ହଲୁଛେ, ମତେ ତ ପୁରା ବହୁତ ଡର ଲାଗ୍ସି ଏନା ଦେଖିଲେ। ହେଲେ କିନି ଏମାନଙ୍କର ଅଭ୍ୟାସ ମାନେ ହେଇଗଲାନ ତ ହେଥିର୍ ଲାଗି ଏମାନଙ୍କୁ ଡର ବି ନି ଲାଗେ। ଆଉ ବଡ଼ ବଡ଼ ଟୁକେଲ୍ ମାନେ ବି ଏନ୍ତା କରସନ୍। ଏ ଛୁଆମାନେ ହେଇଛନ୍। ଦେଖୁନ୍, ପୁରା କେତେ ପୁରା ଡର ଲାଗ୍ସି ମତେ ଏନ୍ତା ଦେଖିଲେ, କେନ୍ତା ହଲୁଛେ ରସି। ଆଉ ଏଟା ଦେଖୁନ୍, ଆଗକେ ଯାଉଛେ ଆଉ କିନି ପଛକେ ଯିବା, ଆଉ ମଝାମଝି ଥି କେନ୍ତା ହଲବା ଦେଖିବେ ଆପଣମାନେ। ଆଉ ହେଟା ଦେଖୁନ୍, କାକାଟେ ହେଟା ବାଇକ୍‌ରେ ବସିଛନ୍, ଆଉ ତାମାନେ ବି ହେଟା ଠିଆ ହେଇଛନ୍ ପଛଆଡ଼େ ବେଗ୍ ଉଲେଇ କରି, ଆଉ ତାକର୍ ବାଇକ୍ ଇଆଡ଼େ ଅଛେ ସାଇଡ୍‌କେ। ଆଉ ହେଟା ଦେଖୁଛନ୍, ଆସିନି ହଉତେ, ପୁରା ବହୁତଟେ ଭିଡ଼ ଥିଲେ ତ ହେଥିର୍ ଲାଗି। ଆଉ ଦେଖୁନ୍, ମଝାନ ଥଇକରି କେନ୍ତା ହଲୁଛେ ଯେ, ଏନ୍ତା ତ ମତେ ବହୁତ ଡର ଲାଗ୍ସି। ଏଟା ଦେଖୁନ୍, ଗୋରୁକେ କିନି ମୁଡ଼େ ବୁହି କରି ରସି ଥିନ୍ ଚାଲବାରଟା ବହୁତ ହି ପୁରା ମୁସ୍କିଲ ଏ, ଯେନ୍ଟା କି ଅସମ୍ଭବକେ ମାନେ ସମ୍ଭବ କରିକି ଦେଖଉଛନ୍। ଦେଖୁନ୍, ସାଧା ଲୋକଟେ କିନି ଏନ୍ତା କରି ନି ପାରେ, ଯେନ୍ ମାନେ ଶିଖିଛନ୍ ସେମାନେ ହେଇଟା କରି ପାରବେ। ଇମାନଙ୍କର ପୁରା ଅଭ୍ୟାସ ହେଇଗଲାନ। ଦେଖୁନ୍, ଗୁଟେ ଗୁଟେ କିନି ଠିଆ ହେଇକରି କେନ୍ତା ହଲୁଛେ ମଝାନ ଥଇକରି। ଆଉ ଏଟା ଦେଖୁନ୍, ଫେନ୍ କିନି ସିଆଡ଼ୁ ଫିରଲା ବେଲକେ ଏଟା ଥାଲି ଗୁଟେ କିନି ଗୁଟେ ଗୁଟେ ମାଡ଼ି କରି ଆଗକି ଆନବାରଟା ଦେଖୁନ୍, କେତିନି ପୁରା ମୁସ୍କିଲ ଏ। ଗୋଡ଼ ଫେନ୍ ମୁଡ଼େ ଅଛି, ହାତେ ଗୁଡ଼େ ମୁଡ଼େ ସବୁଥିନ୍ ପୁରା ଧରିଛି ଦେଖୁନ୍। ଆଉ ଏନ୍ତା ଡାଙ୍ଗୁରା ଖେଲ୍ ମାନେ କିଏ କିଏ ଦେଖିଛନ୍ ଯେ ମତେ କମେଣ୍ଟ କରି କରି ସିଓର ବତାବେ। ଆଉ ମୁଇଁ ତ ଦେଖସି, ଏଥର କିନି ହେତେ ବେଶୀ ନି ଆସବାର୍, ଆଗରୁ ପୁରା ବହୁତଟି ଆସୁଥିଲେ, ଏଥର କମ୍ ହଉଛନ୍ ନ। ଆଉ ଦେଖୁନ୍ ଫେନ୍ ଇହାଦେ ଇଟା ରିଙ୍ଗ ଥିନ୍ ଚାଲବା। ଆଉ ଦେଖୁନ୍ ନା, ସେ କାକା ବି ପଲେଇ ଆସଲେ। ଆଉ ତାମାନେ ହେଟା ଅଛନ୍, ତାହେଲେ ବାଇକ୍ ଥିନ୍ ବସିଛନ୍। 100 रुपए के लाए बेटा, इस 100 की जगह भगवान उसको लाखों दे, उसकी हर मनोकामना ना हो उसकी हर मनोकामना पूर्ण हो बेटा, यही हमारी गरीब की दुआ है। बेटा खिलाड़ी उस्ताद, अरे नोट बड़ा नहीं होता, देने वाले इंसान का दिल बड़ा होना चाहिए बेटा, दिल। लेकिन समझेंगे एक समझदार भाई, ये बाल बच्चे का इंसान, और तीसरा बेटा जो खेती किसानी वाले इंसान समझते हैं। बेटा खिलाड़ी, अपना कमाल अपना खेल करके। ଆଉ ଦେଖୁନ୍, ଏଟା ରିଙ୍ଗ ଥି ବି ଚାଲି କରିକିନି ମଝା ମଝି କେନ୍ତା ହଲୁଛେ। तूने भी साइकिल वाला कमाल दिखाया बेटा, अपना खेल बताया, कमाल दिखाया। ଆଉ ଦେଖୁନ୍, ଇଟା କିନି ଗୋରୁକେ କିନି ମୁଡ଼େ ବୋହି କରି ଥାଲି ଥିନ୍ ଦେଖୁନ୍, ଇଟା ସେ ଆଣ୍ଠୁକେ ପୁରା ଖୁତେଇ କରି ଆସୁଛେ, ପୁରା ମୂଲୁ ଲାଷ୍ଟ ତକ୍ କିନି ଇଟା ଆସବା। ଦେଖୁନ୍, ଦେଖଲା ଲୋକକେ ପୁରା ଡର ଲାଗିଯିବା। ଇନ କିନି ସବୁବେଲେ କିନି ଖାଲି ଗୀତ ମ୍ୟୁଜିକ୍ ମାନେ ଏନ୍ତା ବାଜୁଥିଲା କିନି, ହେଥିର୍ ଲାଗି କିନି ମୁଇଁ ରିଏଲ୍ ସାଉଣ୍ଡଟା ନି ଦେଇନ। ଆଉ କେତେବେଲେ କେନ୍ତା ଗୀତ ନି ବାଜିଲା ଠାନେ ମୁଇଁ ଦେଇ ଦେଇଛେଁ ରିଏଲ୍ ସାଉଣ୍ଡଟା। ଇ ଭିଡିଓଟା କିନି ବହୁତଟେ ଥିଲା, ପୁରା ଲମ୍ବା ଭିଡିଓଟେ ହେଇଥିଲା। ହେଲେ କିନି ମୁଇଁ ଆପଣମାନଙ୍କୁ କାଟି କାଟି କରି ଦେଇ ଦେଇଛେଁ, ନି ହେଲେ ପୁରା ବହୁତଟେ ହେଇଯାଇଥିତା ତ ହେଥିର୍ ଲାଗି। ଆପଣମାନଙ୍କୁ ଇ ବାଉଁଶ ରାନୀ ଖେଲଟା କେନ୍ତା ଲାଗଲା ମତେ କମେଣ୍ଟ କରିକି ସିଓର ବତାବେ। ମତେ ତ ପୁରା ବହୁତ ଭଲ୍ ଲାଗଲା। ଆଉ ଇଟା ଦେଖୁନ୍, ଆମର୍ ଗାଁର ବିଶ୍ୱକର୍ମା ମହାପ୍ରଭୁ ଓହ୍ଲାଲେ କିନି, ହେଥିର୍ ଲାଗି ଇଟା ଭିଡିଓ ଟିକେ ମୁଇଁ ଦେଇ ଦେଇଛେଁ ଆପଣମାନଙ୍କୁ। ମୋର୍ ଭାଇ ଇଟା ସୁଟିଂ କରି ଆନିଥିଲା, ହେଥିର୍ ଲାଗି। ଆଉ ଦେଖୁନ୍, ଇଟା ଛୁଆମାନେ କେନ୍ତା ନାଚୁଛନ୍ ଯେ। ମୁଇଁ କିନି ଆପଣମାନଙ୍କୁ ସବୁଥିର ଭିଡିଓ ଟିକେ ଟିକେ ଦେଖେଇ ଦେଇଛେଁ। ଇନ କିନି ଇଟା ଡିଜେ ଲଗା ହେଇଥିଲା, ହେଥିର୍ ଲାଗି କିନି ମୁଇଁ ସାଉଣ୍ଡଟା ନି ଦେଇନ, କପିରାଇଟ୍ ପଲେଇ ଆସି କିନି ହେଥିର୍ ଲାଗି। ପୁରା ସଭେ ଦେଖୁନ୍, ବହୁତ ପୁରା ଏନ୍ଜୟ କରଛନ୍। ଆଉ ଏଟା ଦେଖୁନ୍, ମହାପ୍ରଭୁ ଇନି ପୟାଡ଼େ ନଉଥିଲେ ଗୋଡ଼ ଧୋଇତେ। ଆଉ ଏଟା ଦେଖୁନ୍, ମୋର୍ ଭାଇ ବି ନାଚୁଛେ। ବହୁତ ପୁରା ଏଇଟା ପିଲାମାନେ ବି ନାଚୁଥିଲେ, ଛୁଆମାନେ ବି ନାଚୁଥିଲେ। ଗୀତ ବାଜୁଥିଲା ତ ହେଥିର୍ ଲାଗି ଏଇଟା ସଭେ ପୁରା ନାଚୁଛନ୍, ଧୁମ୍ ମଜା କରଛନ୍। ଇ ଭିଡିଓଟା କିନି ବହୁତଟେ ଥିଲା, ହେଥିର୍ ଲାଗି କିନି ମୁଇଁ ଏଟା ଅଧା ନ ଦେଇଛେଁ, ବେଶୀ ଲମ୍ବା ହେଇଥିତା। ଟିକେ ଟିକେ ସବୁ ଭିଡିଓ ଦେଇ ଦେଇଛେଁ ମୁଇଁ ଆପଣମାନଙ୍କୁ। ଆମେ ବି କିନି ଆମର୍ ଛତ୍ ଉପରେ ଥାଇକରି କିନି ମୋର୍ ମାଇଁ ଘର୍ ସାଙ୍ଗେ ଦେଖିଲୁ କାଲ୍କା। କାଲିକା ତାମାନେ ଆସିଲେ କିନି ଉପର୍ ଯେଉଁ ଆମେ ଦେଖମା ବୋଲି କହେନି। ତ ତାମାନେ ବି ଆସିଲେ ଆଉ ଇଟା ଆମେ ଯାଇଥିନୁ ଉପରକେ ଦେଖିନୁ, ବହୁତ ହି ପୁରା ବଢ଼ିଆ ଲାଗଲା। ଆଉ ଏଟା ଦେଖୁନ୍, ବିଶ୍ୱକର୍ମା ପୂଜାର ଏତ୍କି ନ ଭିଡିଓ ଦେଇଛେଁ ମୁଇଁ ଆପଣମାନଙ୍କୁ। ଆପଣମାନଙ୍କୁ ଏଇ ଭିଡିଓଟା କେନ୍ତା ଲାଗଲା ଯେ ବି ମତେ କମେଣ୍ଟ କରି କରି ସିଓର ବତାବେ। ଆଉ ଏଟା ଦେଖୁନ୍, ମୋର୍ ମାମୁଁ ଘରେ ବି କିନି ଯିବାର୍ ଲାଗି ବାହାରି ଗଲେନ, ବସିଛନ୍ ବାହାରି ବୁହୁରା କରି। ଇହାଦେ ଇଟା ଟାଇମ୍ ହେଇଥିଲା 3। ଏଟା ହାଏ ଟିକେ କରିଦିଅ ବୋଲୁଥିଲି, ଲାଜ ହଉଥିଲେ। ମୋର୍ ମାଇଁ ଘରେ ବି ହସୁଛନ୍। ଆସିଥିଲେ ଯେ କିନି ପୁରା ବହୁତ ହି ଭଲ୍ ଲାଗୁଥିଲା। ଆଉ ଏଟା ଯିବାର୍ ଲାଗି ବାହାରି ଗଲେନ। ଯେ ଗୁଟେ ବି ଆସିଥିଲା ପଲେଇ ଗଲେ କିନି ଭଲ୍ ନି ଲାଗେ। ମୋର୍ ମାଇଁ ଘରକେ ଆର୍ 2 ଦିନ୍ ରହ ଗୋ ବୋଇଲୁ ଯେ କିନି ନି ରହୁନ ବୋଇଲେ। ଆଉ ଦେଖୁନ୍, ଇଟା ମୋର୍ ମାମୁଁ କିନି ବଡ଼ଟା ଅନ୍। ଆଉ ସାନ୍ ମୋର୍ ମାମୁଁ ଘରେ କିନି ହେନକେ ଯାଇଥିଲେ ଆମର୍ ହେନକେ। ଆଉ ବଡ଼ ମୋର୍ ମାମୁଁ ଘରେ ଏନକେ ଆସିଛନ୍। ଆଉ ଏଟା ଦେଖୁନ୍, ଗାଡ଼ି ମଟର ବି ସବୁ ବାହାର କଲେନ ଯିବାର୍ ଲାଗି। ବାଇକ୍ ବି ଦେଖୁନ୍ ଷ୍ଟାର୍ଟ କଲେନ। ରହିଥିଲେ 2 ଦିନ୍ କିନି ପୁରା ବହୁତ ଭଲ୍ ଲାଗିଥିତା। ପଲେଇ ଗଲେ ଦିନେକେ ପୁରା। ବର୍ଷା କିନି ସକାଲେ ପୁରା ବହୁତଟେ ହେଲା। ଇହାଦେ ଇଟା ବର୍ଷା ନି ହଉଥି, ଖାଲି ବାଦଲ କରୁଥିଲା। 3 ବଜେ ଆଡ଼େ ଇଟା ବାହାରଲେ। ତ ଏଇଟା ଥିଲା ଆପଣମାନଙ୍କର ଲାଗି ଛୋଟେ ନ ଭିଡିଓ। ଆପଣମାନଙ୍କୁ ଭିଡିଓଟା କେନ୍ତା ଲାଗଲା ଯେ ମତେ କମେଣ୍ଟ କରି କରି ସିଓର ବତାବେ। ଭିଡିଓଟା ଯଦି ଭଲ୍ ଲାଗଲା ବୋଇଲେ ଲାଇକ୍ ଟେ କରବେ, ଆଉ ମୋ ଚ୍ୟାନେଲରେ ଯଦି ନୂଆ ଅଛନ୍ ବୋଇଲେ ମୋ ଚ୍ୟାନେଲକେ ବି ସବସ୍କ୍ରାଇବ୍ କରିଦେବେ। ଆଉ ତାର ପାଖେ ଥିବା ବେଲ୍ ଆଇକନ୍‌କେ ବି ଦବେଇ ଦେବେ, ଯେ ମୁଇଁ ଯେନ୍ ବି ନୂଆ ଭିଡିଓ ଛାଡ଼ଲେ ଆପଣମାନଙ୍କର ନିକେ ପହେଲା ନୋଟିଫିକେସନ୍ ପହଞ୍ଚି ଯିବା। ଆପଣମାନେ ପହେଲା ମୋର୍ ଭିଡିଓ ଦେଖିପାରବେ ଆଉ ନିଜର ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ ଯେ ସେମାନେ ବି ମୋର୍ ଭିଡିଓକେ ଦେଖିପାରବେ। ଆର୍ ଲାଇକ୍ କମେଣ୍ଟ କରବାର୍ ଲାଗି ବିଲକୁଲ ବି ନି ଭୁଲବେ। ତ ଏଇନା ମୁଇଁ ରହୁଛେ, ଫେର୍ ଗୁଟେ ଆପଣମାନଙ୍କର ଲାଗି ନେଇକରି ଆସ୍ମି ନୂଆ ଭିଡିଓଟେ। ଜୟ ମା ସମଲେଇ।